ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଜିର୍ ଭିଡିଓରେ ଆମେ 32 ସାଇଜର କଟୋରୀ ବ୍ଲାଉଜ କଟିଂ କରି ଶିଖମା। ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ ଇଟା ଅସ୍ତର ନେଇଯାଉଛେଁ, ଆଉ ଇଟା ଦୁଇ ମୋଡ଼ କରି ଏନ୍ତା ରଖି ଦଉଛେଁ। ଭଲ୍ ସେ ଏନ୍ତା ସାଇଜ କରି ରଖିଦେବେ। ଆଉ ଦେଖୁନ୍, ଖୁଲା ସେଟା ମୋର୍ ସାଇଡ୍ ଆଡ଼େ ଅଛେ, ବନ୍ଦ ସେଟା ସେ ସାଇଡରେ। ବ୍ଲାଉଜର ମେଜରମେଣ୍ଟ ଜାନମା। ଲମ୍ବଟା 13, ଛାତିଟା 32, ଅଣ୍ଟା 28, କାନ୍ଧ 10, ଆଗ ବେକ 5.5, ପଛ ବେକ 9, ହାତର ଲମ୍ବ 4, ମହୁରି ଲମ୍ବ 11। ଆମେ ବ୍ଲାଉଜର ଲମ୍ବ ନେମା। ଆମର୍ ବ୍ଲାଉଜର ଲମ୍ବ 13 ଅଛେ, ତ ଆମେ 1 ଇଞ୍ଚ ଅଧିକା ନେମା, କାଏଁଯେ ଆମର୍ ସିଲେଇରେ 1 ଇଞ୍ଚ ଅଧିକା ଯିବା। ତ ଆମର୍ 14 ଇଞ୍ଚ ହିସାବେ ଆମେ ଲମ୍ବଟା ନେଇଯିମା। ଆଉ ଦେଖୁନ୍, ଇଟା 14 ଇଞ୍ଚ ଏନ୍ତା ନେଇକରି ମୁଇଁ ଏଟାକେ ମାର୍ଜିଂ କରିଦଉଛେଁ। ଆଉ ତାର୍ ପରେ ଆମର୍ କାନ୍ଧଟା 10 ଅଛେ, ତ ଦେଖୁନ୍, ଇଟା 5 ନେଇଗଲି। ଆଉ ଇଟା ଆମର୍ କାଖଟା 5.5। ଆଉ ଦେଖୁନ୍, ଇଟା 5 ହିସାବେ ଏନ୍ତା ନାପି କରି ମୁଇଁ ଇଟାକେ ମାର୍ଜିଂ କରିଦେବି। ଆଉ ତାର୍ ପରେ ଆମର୍ ଛାତିଟା 32 ଅଛେ, ତ 8 ଚଉ 32, ଚାର୍ ଭାଗର୍ ଭାଗେ ଆମେ 8 ଇଞ୍ଚି ନେଇଯିମା। ଆଉ ତାର୍ ପରେ ଆମେ 8 ଇଞ୍ଚି ନେଇକରି ଦେଖୁନ୍ ଏନ୍ତା ମାର୍ଜିଂ କରିଦେମା। ଆଉ ଆମକୁ ଅଧିକା 2 ଇଞ୍ଚି ନେଇ ପଡ଼ବା, କାହିଁକି ଆମର୍ ସିଲେଇଟା 2 ଇଞ୍ଚି ଅଧିକା ରଖମା। ଯେତ୍କି ଆମର୍ ନାପ୍ ଅଛେ, ତାର୍ ଅଧିକା 2 ଇଞ୍ଚି। ଆଉ ଆମର୍ ଅଣ୍ଟାଟା 28 ଇଞ୍ଚି ଅଛେ, ତ ଆମର୍ ଚାର୍ ଭାଗର୍ ଭାଗେ 7 ଇଞ୍ଚି ଆଉ 1 ଇଞ୍ଚି ଆମର୍ ସିଲେଇରେ ଯିବା। ଆଉ ତାର୍ ପରେ 2 ଇଞ୍ଚି ଆମର୍ ଅଧିକା ଦେଇଦେମା। ଆଉ ତାର୍ ପରେ ଇଟା ଦେଖୁନ୍, ଏନ୍ତା ଗାର୍ ଟାଣିଦେମା। ଇଟା ଆମର୍ ଏତ୍କିଟା ଇଟା ମେଜରମେଣ୍ଟ ହିସାବେ ସିଲେଇ ହେବା। ଆଉ ଇ 2 ଇଞ୍ଚିଟା ଅଧିକା ଅଛେ। ତ ଦେଖୁନ୍, ଇଟା 4 ଇଞ୍ଚି ହିସାବେ ନେ ନାପି ଦଉଛେଁ। ଆଉ ଆମର୍ ଯେନ୍ 1 ଇଞ୍ଚି ଅଧିକା ନେଇଥିଲାଟା ଇ ଜାଗାରେ ଆମର୍ ସିଲେଇରେ ଯିବା। ତ ଦୁହି ଆଡ଼େ ଅଧା ଅଧା ଇଞ୍ଚି ନେଇଗଲି। ଆଉ ତାର୍ ପରେ ଇଟା ମୁଇଁ ଗାର୍ ଟାଣିଦେବି। ଦେଖୁନ୍, ଇଟା ତ ମଝିରେ ଗାର୍ ଟାଣିଦେବେ। ଆଉ ଦୁହି ସାଇଡରେ ଅଧା ଅଧା ଇଞ୍ଚଟା ଯେନ୍ ନେଇଥିଲି, ଇଟା ବି ଗାର୍ ଟାଣିଦେବେ। ଇଟା ଆମର୍ ସିଲେଇରେ ଯିବା। ଆଉ ତାର୍ ପରେ ଦେଖୁନ୍, ଆମର୍ କାଖ ସାଇଡ୍ ଆଡ଼େ 1.5 ଇଞ୍ଚି ନେଇଗଲି। ଆଉ ଆମର୍ ଇ ଉପର୍ ସାଇଡରେ ଯେତ୍କି ଅଛେ, ତାର୍ ଅଧା ଏନ୍ତା ନାପି କରି ଆମେ ମିଡିଲକେ ବାହାର କର୍ମା, ମିଡିଲରେ ଚିହ୍ନା ଦେଇଦେମା। ଆଉ ଦେଖୁନ୍, ଏନ୍ତା ହିସାବେ ଚିହ୍ନା ଦେଇଦେବେ। ଆମର୍ ପଛର୍ ବେକଟା 9 ଇଞ୍ଚି ଅଛେ, ତ ଏନ୍ତା ଦେଖୁନ୍, 9 ଇଞ୍ଚି ଚିହ୍ନା ଦେଇଦେଲି। ଆଉ ଉପର୍ ସାଇଡ୍ ଆଡ଼େ 2 ଇଞ୍ଚି, ଆଉ ତଲ୍ ସାଇଡରେ 3 ଇଞ୍ଚି ଚିହ୍ନା ଦେଇଦେଲି। ଆଉ ଉପର୍ ସାଇଡ୍ ଆଡ଼େ 2 ଇଞ୍ଚି ଦେବେ ହେଲେ ଆମର୍ କାନ୍ଧଟା ଖସକେନି। ଆଉ ତଲ୍ ସାଇଡରେ ଏନ୍ତା ବେଶୀ ଟିକେ ରଖିଥିବେ, ଏନ୍ତା 3 ଇଞ୍ଚି ହିସାବେ। ପଛର୍ ବେକ୍‌ଟା ଆପଣଙ୍କର୍ ହିସାବେ ଡିଜାଇନ୍ ବନାବେ। ଆଉ ଦେଖୁନ୍, ଇଟା ସବୁ ଆମର୍ ନାପ୍ କରି ସାରଲା ପରେ ଆମେ କଟିଂ କର୍ମା। ଆମର୍ ପଛ୍ ସାଇଡର ଇଟା କଟିଂ ହଉଛେ। ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ହିସାବେ ମେଜରମେଣ୍ଟ କରବେ ହେଲେ ଆମର୍ କାନ୍ଧଟା ଖସେନି। ଏଟାକେ ଆମେ ଏନ୍ତା କରି କଟିଂ କରିଦେମା। ଆଉ ପଛ୍ ସାଇଡର ଡିଜାଇନଟା ଆମକୁ ଯେନ୍ତା ଡିଜାଇନ ଭଲ୍ ଲାଗ୍ବା ହେନ୍ତା କଟିଂ କର୍ମା। ଏଇଟା ଏଛେନ୍ ହେନ୍ତା ହିଁ ଥିବା। ତ ଦେଖୁନ୍, ଇଟା ଆମେ ଏଛେନ୍କା ଆଗ୍ ସାଇଡର କଟିଂ କର୍ମା। ତ ଇଟା 2 ଇଞ୍ଚି ହିସାବେ ମୁଇଁ ଅଧିକା ନେଇଯାଉଛେଁ। ଆଉ ଏନ୍ତା ଦେଖୁନ୍, ଇଟା ମାର୍ଜିଂ କରିଦେମା। ଆଉ ତାର୍ପରେ ଆମେ ଯେନ୍ଟା ପଛର୍ ସାଇଡ୍‌ଟା କଟିଂ କରିଥିଲା, ସେଟାକେ ଏନ୍ତା ତାର୍ ଉପରେ ରଖିଦେମା। ଆଉ ଯେନ୍ତା ହିସାବେ କଟା ହେଇଛେ, ହେନ୍ତା ହି ମାର୍ଜିଂ ନେଇଯିମା ଆମେ। ଭଲସେ ଏନ୍ତା ସାଇଜ୍ କରିଦେବେ। ଆଉ ଦେଖୁନ୍, ଯେନ୍ତା କଟା ହେଇଛେ, ହେନ୍ତା ହିସାବେ ହିଁ ନେଇଯିବେ। ତାର୍ପରେ ଆମେ ଖାଖ ସେଇଟାରେ ଅଧା ଇଞ୍ଚି ଏନ୍ତା ନେଇଯିମା ଆଉ ଏନ୍ତା ହିସାବେ ଚିହ୍ନା ଦେଇଦେମା। ଆଉ ଆମର୍ ବେକଟା ଦେଖୁନ୍, 2 ଇଞ୍ଚି ନେଇଥିଲା ପଛ ବେକ, ତ ଇଟା ବି 2 ଇଞ୍ଚି ନେଇକରି ଆମର୍ ଆଗ ବେକ ଅଛେ 5.5 ଇଞ୍ଚ, ତ ଆମେ 5.5 ଇଞ୍ଚ ନେଇଯିମା ଆଉ ତଲେ ବି 2 ଇଞ୍ଚ ମାର୍ଜିଂ ନେଇଯିମା। ଆଉ ଦେଖୁନ୍, ଏନ୍ତା କରି ବକ୍ସ ବନେଇଦେମା। ତାର୍ପରେ ଆମେ ଏନ୍ତା ଅଧା ଇଞ୍ଚି ନେଇକରି ଏନ୍ତା ଚିହ୍ନା ଦେଇଦେମା। ଆଉ ଦେଖୁନ୍, ଇଟା 10 ଇଞ୍ଚିରେ ଚିହ୍ନା ଦେଇଦେଲେ, ତାର୍ପରେ ଏନ୍ତା ଗାର୍ ଟାଣିଦେମା। ବେକ ସେଇଟାରେ 1 ଇଞ୍ଚି ଏନ୍ତା ଉପରକେ ନେଇଯିମା, ଆଉ ଖାଖ ସେଇଟାରେ ଦେଖୁନ୍, ଇଟା 2.5 ଇଞ୍ଚରେ ଚିହ୍ନା ଦେଇଦେମା। ଆଉ ତଲ୍ ସାଇଡ୍‌ରେ ଆମର୍ 5.5 ଇଞ୍ଚି ଚିହ୍ନା ଦେଇଦେମା। ତାର୍ପରେ ଦେଖୁନ୍, ଏନ୍ତା ହିସାବେ ଚିହ୍ନା ଦେଇଦେବେ। ଆଉ ଇଟାକେ ଆମେ ମିଡିଲଟା ବାହାର କର୍ମା, 8 ଅଛେ, ତ ଇଟା 4ରେ ଚିହ୍ନା ଦେଇଦେମା। ଆଉ ଉପର୍ ଆଡ଼େ ଦେଖୁନ୍ 1 ଇଞ୍ଚି, ତଲ୍ ଆଡ଼େ 1 ଇଞ୍ଚି, ଆଉ ଇଟା 1 ଇଞ୍ଚି, ଆଉ ତଲ୍ ସେଟାରେ ହାଫ୍ ନେଇଯିବେ। ଆଉ ଏନ୍ତା କରି ଦେଖୁନ୍, ଇଟା ମାର୍ଜିଂ କରିଦେମା। ତାର୍ପରେ ଆମେ ବେକ ସେଇଟାରେ ଅଧା ଇଞ୍ଚି ଅଧିକା ନେଇଯିମା। ଆଉ ଦେଖୁନ୍, ଏନ୍ତା ହିସାବେ ଗାର୍ ଟାଣିଦେମା। ତାର୍ପରେ ଆମେ ତଲର୍ ବେଲ୍ଟ ଲାଗି ଦେଖୁନ୍, ଇଟା 4 ଇଞ୍ଚି ଚିହ୍ନା ଦେଇ ଦଉଛେଁ ଦୁହି ସେଇଟାରେ, ଆଉ ଏନ୍ତା 4 ଇଞ୍ଚି ହିସାବେ ଆମେ ଇଟା ମାର୍ଜିଂ ନେଇଯିମା ତଲ୍ ସେଇଟାରେ। ଆଉ ଦେଖୁନ୍, ଇ ବ୍ଲାଉଜ୍‌କେ ଏନ୍ତା ଯେନ୍ଟା ଆମେ କାଟିଛୁଁ, ସେଥିର୍ ମେଜରମେଣ୍ଟରେ ଦେଖୁନ୍, ଏତ୍କି ହିସାବେ ଆମର୍ ତଲର୍ ବେଲ୍ଟଟା ଆସ୍ବା, ତ ଆମେ ଏନ୍ତା ଚିହ୍ନା ଦେଇଦେମା। ଆଉ ତାର୍ପରେ ଉପରକେ ଆମେ ଅଧା ଇଞ୍ଚ ଏନ୍ତା ନେଇଯିମା। ଇଟା ଆମର୍ ବେଲ୍ଟ ବନବା। ଆଉ ଦେଖୁନ୍, ଇଟା ଅଧା ଇଞ୍ଚି ନେଇଗଲି। ଆଉ ଇଟା ଆମେ 2.5 ଇଞ୍ଚି ହିସାବେ ଚିହ୍ନା ଦେଇଦେମା। ଆଉ ବାକିଟା ଆମର୍ ସିଲେଇରେ ରହେବା 2 ଇଞ୍ଚି, ଯେନ୍ ଅଧିକା ଆମେ ନେଇଥିଲା, ଏଟା ଦେଖୁନ୍, ଏନ୍ତା 2 ଇଞ୍ଚି ନାପିଦେବେ। ଆଉ ଇଟା ବି ଏନ୍ତା ମାର୍ଜିଂ କରିଦେବେ। ଆଉ ତାର୍ପରେ ଆମେ ବେଲ୍ଟକେ ଏନ୍ତା କଟିଂ କରିଦେମା। ତାର୍ପରେ ଆମେ ଡବଲ୍ କଟୋରୀକେ କଟିଂ କର୍ମା, ପାର୍ଟ 1 ଆଉ ପାର୍ଟ 2। ଉପରଟା ଆମର୍ ହେଲା ପାର୍ଟ 1 ଆଉ ତଲଟା ହେଲା ଆମର୍ ପାର୍ଟ 2। ତ ଇଟା ଆମର୍ ମେନ୍ କଟିଂ ଏ ଡବଲ୍ କଟୋରୀର। ଦେଖୁନ୍, ଇଟା କଟିଂ ସରଲା। ତ ଏଥି ମୁଇଁ ଲେଖି ଦଉଛେଁ ପାର୍ଟ 1 ଆଉ ପାର୍ଟ 2। ଇଟା ଆମର୍ ହାତ୍ର ଲମ୍ବ ନାପମା। ଆମର୍ ହାତ୍ର ଲମ୍ବ 4 ଅଛେ। ଦେଖୁନ୍, ଏନ୍ତା 4 ହିସାବେ ନେଇଯିବେ। ଆମର୍ ମହୁରି 11 ଅଛେ, ତ ତାକେ ଦୁଇ ଭାଗ କରିଦେଲେ 5.5, ଏନ୍ତା ଚିହ୍ନା ଦେଇଦେମା 5.5ରେ। ଆଉ ଦେଖୁନ୍, ଆମର୍ ଇଟା କଟିଂ କରିଦେମା, ଯେତ୍କି ଆମର୍ ହାତ୍ର ଲମ୍ବ ମହୁରି ଅଛେ। ଟିକେ ଛୋଟ୍ ରହିଯାଉଥିଲା, ତ ଦେଖୁନ୍, ଏନ୍ତା ଅସ୍ତର କପଡ଼ା ନେଇକରି ଯୁଡ଼ିଦେମା। ଆଉ ଆମର୍ ସିଲେଇଟା 2 ଇଞ୍ଚି ଅଧିକା ଯିବା, ତ ଆମେ ଏନ୍ତା 2 ଇଞ୍ଚି ଅଧିକା ନେଇଯିମା। ଆଉ ଦେଖୁନ୍, ଏନ୍ତା ହିସାବେ ଚିହ୍ନା ଦେଇଦେମା। ଆଉ ଇଟାକେ କଟ୍ କରିଦେମା। ଯେତେବେଲେ ସିଲେଇ କର୍ମା, ଏଟାକେ ଏନ୍ତା ଜଏଣ୍ଟ କରିଦେମା। ହାତ୍ର ଖାକ୍ଟା ଅଧା ଇଞ୍ଚ କଟବା। ତ ଦେଖ, ଇଟା ଦେଖୁନ୍, ହାତ୍ର ଇଟା ଅଧା ଇଞ୍ଚ ନେଇକରି ଏନ୍ତା ଚିହ୍ନ ଦେଇ ଦଉଛେଁ। ଆମର୍ ଅସ୍ତରଟା ଯେତ୍କି ଆମେ କାଟିଛୁଁ, ସବୁ ଆମର୍ ବ୍ଲାଉଜ୍ କପଡ଼ା ଉପରେ ଏନ୍ତା ରଖିଦେମା ଆଉ ତାର୍ ପରେ କଟିଂ କରିଦେମା। ଆଉ ଦେଖୁନ୍, ଏଟା ବ୍ଲାଉଜ୍ କପଡ଼ା ଉପରେ ରଖିକରି ମୁଇଁ ଅଧା ଅଧା ଇଞ୍ଚ ଅଧିକା ନେଇକରି କଟିଂ କରିଦେଇଛେଁ।